ହେଲୋ ଫ୍ରେଣ୍ଡ, ସବକୁ ମୋର୍ ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ମତେ ତ ଥଣ୍ଡା ହେଇଯାଇଛେ। ଆଉ ଏଇଟା ଟିକେ 9ଟା, ମୋର୍ ରନ୍ଧାବଢ଼ା ଚାଲିଥିଲା ବେଲେ ସରି ବି ଆସିଥିଲାନ। ଆଉ କାଣା କାଣା ରାନ୍ଧିଥିଲି ଯେ ଦେଖୁନ୍ ଟିକେ, ଫୁଲକୁବି ଭଜା କରିଥିଲି ଆଉ ଏଥିରେ ଆଲୁ ଉଲା କିଛି ନି ପକେଇ, ସାଧା ଫୁଲକୁବି ଭଜା ଗାଜର ଦେଇକରି କରିଥିଲି। ଆଉ ଏଇଟା ଯେ ବାଇଗନ୍ ଭର୍ତ୍ତା, ଏଥିରେ ବିନା ଟମାଟୋର କରିଥିଲି, ବେଲେ ପିଆଜ ଗୁରସ୍ ଦେଇକରି କଲାଟା। ଆପଣମାନଙ୍କୁ କାହା କାହାକେ ଗୁରସ୍ ଦେଲେ ବାଇଗନ୍ ଭର୍ତ୍ତା ଭଲ୍ ଲାଗ୍ସି କହେବେ। ଆଉ ବନେଇଥିଲି ଏଇଟା ମୁଇଁ ଖଟା ବି ବନେଇଥିଲି, ଭଜା ବଡ଼ି କରିଥିଲି, ଆଉ ପିଆଜ ଏଇଟା କାଟିକରି ରଖିଥିଲି, ଆଉ ମୁଗ୍ ଡାଏଲ୍ ଆଉ ଭାତ୍ ରାନ୍ଧିଥିଲି, ଆମର୍ ଦେଶୀ ମୁଗ୍ ଡାଏଲ୍। ତ ଏଇଟା ଥିଲା ଆମର୍ ରନ୍ଧାବଢ଼ା। ଆପଣମାନେ କାଣା କାଣା ଆଜି ଖାଇଲେ କହେବେ। ଆଉ ମୁଇଁ ତ କାଣା କାଣା ରାନ୍ଧିଥିଲି ଆପଣମାନେ ଦେଖିଲେ। ଆଉ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କମେଣ୍ଟ ବି କରିବେ। ତ ମୁଇଁ ରହୁଛେଁ, ଫିର୍ ଗୁଟେ ନେକ୍ସଟ ଭିଡ଼ିଓରେ ଦେଖା ହେମା। Bye bye.